ସମ୍ବଲପୁରୀ ବ୍ଲଗ୍‌ର ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭିଡ଼ିଓକେ। ହୋପ୍ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ, ଆମେ ବହୁତ ଭଲ୍ ଅଛେଁ। ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଆସିଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଆଉ ଏଟା କିନି ମର୍ଣ୍ଣିଂ ବ୍ରେକଫାଷ୍ଟର ଲାଗି ଅପମ୍ ବନାବାର୍ ଲାଗି ବେଟର୍ ରେଡ଼ି କରୁଥିଲି। ଆଉ ଏଟା ସୁଜିରେ ଦହି ଦେଇକିନା ତାହାକେ ଭଲ୍ ଭାବେ ମିଶେଇ ଦଉଥିଲି। ମୁଇଁ ହେନ୍ତା କିଛି ମାପ୍ କରିକିନା ନାଇଁ ନେଇ, ନିଜର୍ ଫ୍ୟାମିଲି ହିସାବେ କ୍ୱାଣ୍ଟିଟି ଜାନିକରି ଆପଣମାନେ ବନେଇ ପାରବେ। ଆଉ ଏଟା କିନି ତାପରେ ଢାଙ୍କିକିନା ମୁଇଁ ଅଧା ଘଣ୍ଟା ରଖିଦେଇଥିଲି ଏଟାକେ। ଆଉ ଗୁଟେ କଢ଼େଇରେ ତେଲ୍ ଦେଇ ଦେଇଥିଲି ଆଉ ଟିକେ ସୋରଷ ପକେଇଦେଲି ଏବେକା। ଆଉ ତାରପରେ ଏଥିରେ କିନି ମୁଇଁ ପିଆଜ ପକେଇଦେମି, ପିଆଜ ଆଉ କଞ୍ଚା ଲଙ୍କା ପକେଇଦେମି ଆଉ ଏଟା ଟିକେ ଭାଜିଦେମି। ଆଉ ଏବେ ଭୃସୁଙ୍ଗ ପତ୍ର ବି ଟିକେ ପକେଇଦେଲି। ଆଉ ଏଟା କିନି ମୁଇଁ ଟିକେ ପାନ୍ ମହୁରି ପକେଇ ଦଉଛେଁ, ଯେନ୍ଟା କି ସੌଁଫ କହେସନ୍। ଆଉ ଏଟା ପକାଲେ ସୁଜିରେ କିନି ବଢ଼ିଆ ଟେଷ୍ଟ ବି ଲାଗ୍ସି ଆଉ ବାସ୍ନା ବି ବଢ଼ିଆ ଆଏସି। ଆଉ ତାରପରେ ମୁଇଁ ଏଟା ଗାଜର ଲଗେଇଦେଲି। ଆପଣମାନେ ଚାହେଁବେ ତ ସିମଲା ମିର୍ଚ ଆଉ ବିଟରୁଟ୍ ବି ଲଗେଇ ପାରବେ, ଆଉ ଆପଣମାନଙ୍କର ପସନ୍ଦର ସବଜି ବି କିଛି ପକେଇ ପାରବେ। ହେଲେ ମୁଇଁ କିଛି ନି ପକେଇ, ଖାଲି ଗାଜର ପକେଇଛେଁ। ଆଉ ଏଥିରେ ଲୁଣ ଟିକେ ବି ପକେଇ ଦେଇଥିଲି। ଏବେ ମୋର୍ ଗାଜର ବି ସିଝି ଗଲାନ, ଦେଖିପାରୁଥିବେ। ଏବେ ମୁଇଁ ସେ ସୁଜି ସାଙ୍ଗେ ମିକ୍ସ କରିଦେମି ଏଟାକେ। ଏବେ ମୁଇଁ କିନି ଏଟା ଅପମ୍ ପ୍ୟାନ୍‌କେ ବସାଲି, ଆଉ ଏଥିରେ ଟିକେ ଟିକେ ତେଲ୍ ଦେଇଦେମି। ଏବେ ମୁଇଁ ଏଟା ଗୁଟେ ଗୁଟେ ଚାମଚ ଦେଉଛେଁ। ଗୁଟେ ଗୁଟେ ଚାମଚ ଦେଲେ ଏକା ଠିକ୍ ହେସି। ଆଉ ହେ ଖାଲ୍‌ରୁ ଏକା ବେଶୀ ବାହାରି ଗଲେ ସେଟା ଆହୁରି ଫିର୍ ବଢ଼ି ଯାଏସି। ଏଟା ଫୁଲସି କିନି, ହେଥିର୍ ଲାଗି। ହଁ, ଆଉ ମୁଇଁ କହେବାର୍ ଲାଗି ଭୁଲି ଯାଇଥିଲି, ଇଟା ସାଙ୍ଗେ ସାଙ୍ଗ ବନାଲି ତ, ସକାଲେ ଏକା ଏଟା ବେଟର୍ ବନାଲି ତ ମୁଇଁ ଏଥିରେ ସୋଢ଼ା ଟିକେ ଦେଇ ଦେଇଥିଲି, ଖାଇବାର୍ ସୋଢ଼ା। ଆପଣମାନେ ଯଦି ରାତି ଭିଜଉଛନ୍ ଆଉ ରଖୁଛନ୍ ସୁଜି ଆଉ ଦହି ବେଲେ ସୋଢ଼ା ଦେବାକେ ନି ପଡ଼େ। ଏଟା ସବୁଥିରେ ଦେଇ ସାରିଲା ପରେ ତାରପରେ ମୁଇଁ ଏଟାକେ ଢାପିଦେମି ଆଉ 2-3 ମିନିଟ୍ ପରେ ଏକା ଖୁଲଲେ ପୁରା ହେଇଯାଇଥିସି। ସେଟାକେ ଲେଟାଲେ ଆଉ ଫିର୍ ଥରେ ଢାପିଦେଲେ ଅପମ୍ ରେଡ଼ି ହେଇଯାଏସି। फिर जब रात होगा तो वहाँ से जो पेड़ दिखाया था, हाँ, वहाँ जाएंगे और फिर भूत की वीडियो बनाएंगे, ठीक है? हेलो फ्रेंड्स, हम अभी कपड़े सुखा रहे हैं, तो गिर जाए। अरे, मैं तुमको ट्रेन दिखाना ही भूल गया रे। ये देखो ट्रेन, देखा कितना सुंदर ट्रेन, देखा ना? ये देखो ट्रेन, बड़ा सा ट्रेन है, वो खत्म हो गया। देखो, देखो, देखो। अब, अरे, खत्म क्यों नहीं हो रहा? अरे हाँ, हो गया रे। चलो, दिखाई दिया ट्रेन। चलो, चलो, हम अभी थोड़ा वीडियो बनाएंगे। चलो। हाँ? 1 मिनट, मैं आ रहा हूँ। मम्मा, वो जो वीडियो बना रहे थे तो, हाँ? टूट जाएगा ना। अरे नहीं। इसलिए चिपका दिया है ना दीदी ने। अरे हाँ। दीदी, अभी जब तुम जो वीडियो बना रहे थे, वो कहाँ गया? आउच, गिर गया। अरे कौन मुझे गिरा? क्या? ଏ ପୁଅ, ଶୁଣ, ତୁ ଟିଚର୍ସ ଡେରେ ଆଉ ଜନ୍ମାଷ୍ଟମୀରେ କେମିତି ସ୍ପିଚ୍ ଦେଲୁ କହିଲୁ ଟିକେ ତୋର? मैं तो पहले टीचर्स डे। हाँ, टीचर्स डे का स्पीच बताओ। Hello friends, my name is Pratyahigya. I study in UKG. Today is the birthday of Dr. Sarvepalli Radhakrishnan. His birthday celebrate as Teachers' Day. He told teachers are friend, philosopher and guide. So we respect the teachers. Thank you. ଆଉ ଏଟା କିନି ସେଦିନ ଭୋଲେନାଥ ଭଲି ଆକ୍ଟିଂ କରମି ବୋଲୁଥିଲା, ଆଉ ବହୁତ ଭଲିଆ ଆକ୍ଟିଂ କରୁଥିଲା। ଆଜ୍ଞା। ଟିକେ ଟିକେ, ଆଗ ମୁଁ ଟିକେ କହିଦିଏ। ଏଇଟା କାଢ, କାଢ। କାଣା କହିବୁ? କାଢୁନ ଟିକେ, ଆଗ ମୁଁ କଣ ଟିକେ କହିଦିଏ। ହଉ, କାଢ, କାଢୁଛି। हेलो फ्रेंड्स, आज हम एक भूत को देखेंगे। हम एक ହେଲା ନି, ହେଲା ନି, ହେଲା ନି, ହେଲା ନି।